ବ୍ଲାକ୍ ଚଷମା ଲଗାବ। ଆଖିରେ ବ୍ଲାକ୍ ଲଗାବ। ମୁଁ ହେଇଗଲା, ମୁଁ ଆଖି ଦେଇ ଦେବ। ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଆପଣ ସମସ୍ତେ ବହୁତ ଭଲରେ ଥିବେ, ଆମେ ବହୁତ ଭଲରେ ଅଛୁ। ତ ଚାଲୁନ୍ ଫିର୍ ନୂଆ ଗୋଟେ ଫ୍ରେଶ୍ ବ୍ଲଗ୍ ଷ୍ଟାର୍ଟ କର୍ମା। ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗବା, please like, comment, share, subscribe କରିଦେବେ। ଆଉ ଯଦି ଫାର୍ଷ୍ଟ ଟାଇମ୍ ମୋର୍ ଭିଡ଼ିଓ ଦେଖୁଛନ୍, ଫାର୍ଷ୍ଟ ଟାଇମ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ ନା ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର ବି ଟିକେ କରିଦେବେ। ଆଉ ଏଇଟା ଥିଲା ନା ରବିବାର ଦିନର ଭିଡ଼ିଓଟା, ବାକି ମୁଇଁ ଭିଡ଼ିଓ ଅପଲୋଡ଼ କରବା ମୋର ତ ଲେଟ୍ ହେଇଯାଉଛି, କାଏଁ ଯେ ଛୁଆର ଲାଗି ମୁଇଁ ଭଏସ୍ ଓଭର ଟିକେ ଦେଇ ନାଇଁ ପାରବାର୍ ନ, ସେଥିର ଲାଗି ମୋର ଭିଡ଼ିଓ ଲେଟ୍ ହେଇଯାଉଛି। ତ ଏଇଟା ଆମେ ଯାଇଥିଲୁ ଯାତ୍ରା ଦେଖି। ଦେଖ, ଯାତ୍ରା ବାଗିର୍ ଲାଗୁଛି କି ନି ଆପଣମାନଙ୍କୁ? ଏଇଟା ଯାଇଥିଲୁ ଆମେ ବିଜାଗଡ଼ ଆର୍ ଉପରମୁଣ୍ଡା କହେସନ୍, ଆମର୍ ଇ ପାଖେ, ମାନେ ଦୁଇଟା ଗାଁ ମିଶିକରି ଯାତ୍ରା କରସନ୍। କାଏଁ ଯେ କି ଇନୁ ସେ ଦୋଳ ପୂର୍ଣ୍ଣିମା ମାନେ ଆମର୍ ନାଇଁ ହେସି କେଁ, ବୋଇଲେ ସେଇ ଟାଇମ୍ରେ ଏଖା ଯାତ୍ରା ମାନେ ଇନୁ ଷ୍ଟାର୍ଟ ହେସି। ଇନୁ କେତେଟା ଗାଁ ଅଛେ କହୁନ୍ ତ? ପ୍ରାୟ ଗାଁ ମାନଙ୍କୁ ହେସି। ଆର୍ ମୁଇଁ ଶୁନିଥିଲି ଏ ଯାତ୍ରା, ଦୋଳ ପୂର୍ଣ୍ଣିମା ଯାତ୍ରା ମାନେ ବଢ଼ିଆ ହେସି କହୁଥିଲେ ଆମର୍ ସାର୍। ଆଉ ଆମର୍ ସାର୍ ଘରେ ତ ଇନୁ ଯେନ୍ ନାଇଁ ଥିଲେ କେଁ ଆଗରୁ ବି, ମାନେ ମ୍ୟାରେଜ୍ ଆଗରୁ ବି ମାନେ ଯାଉଥିଲେ ଦେଖି, ଆଉ ମ୍ୟାରେଜ୍ ପରେ ବି ଯାଇଥିଲେ ଦେଖି, ଗଲା ବର୍ଷ ବି ଦେଖି ଯାଇଥିଲେ କହୁନ୍ ତ। ବାକି ଗଲା ବର୍ଷ ନା ଆମର୍ ପୁଚୁ ନାଇଁ ହେଇଥି, ଆଉ ସେ ଟାଇମ୍ରେ ମୋର୍ ଦେହ ଟିକେ ଇଏ ଥିଲା ବୋଇଲେ ଜାନିଛ, ଆମର୍ ପୁଚୁ ନାଇଁ ହେଇଥି ଯେହେତୁ, ବୋଇଲେ ସେଥିର ଲାଗି ମୁଇଁ ତ ଦେଖି ଦୁଖା ନାଇଁ ଯାଇଥି। ବାକି ଏଥର ସାର୍ ଦେଖେଇ ନେମି ମତେ କହିଥିଲେ। ଫାଇନାଲି ଇଟା ବାହାରି ଗଲୁ ସମସ୍ତେ, ଆଉ ସମସ୍ତେ ବୋଇଲେ ଆମେ ଛଅ ଜଣ ଯାଇଥିଲୁ କହୁନ୍ ତ, ଆମର୍ ସାର୍ଙ୍କର ଷ୍ଟୁଡେଣ୍ଟ ମାନେ ଆଉ ଆମେ କରି, ମାନେ ସବୁ ଏକେ ସାରି ହେଇକି ଏଖା ଗଲୁ। ଆଉ ଇନୁ ପାଖେ ବି ଆଉ ଗୁଟେ ସରାପାଲି କହେସନ୍ କହୁନ୍ ତ, ସେନୁ ବି ହେଇଥିଲା, ମାନେ ସେଟା ବହୁତ ପାଖେ, ବାକି ସେଇ ଦିନଟା ଆମେ ଯାଇ ନାଇଁ ପାରଲୁ, ମାନେ କାଣା ଗୁଟେ ହେଲା ବୋଲେ ଭଲ୍ ନାଇଁ ଲାଗୁଥାଏ ମତେ, ମୁଇଁ ନାଇଁ ଯାଏ ନ କହେଲି। ଆଉ ମାନେ କୌଣସି ପ୍ଲାନିଂ ନି ଥାଇ କି ମାନେ ଯିବାର ଅଛି ବୋଲିକି। ଆଉ ଏଇଟା ତ ମତେ କହିଥିଲେ ସାର୍ ଯିମା ବୋଲିକରି ଯେ, ବାକି ମୁଇଁ ଆମର୍ ସାର୍ଙ୍କର କଥା କେଁ ବୁଝିଦେସି, ଗଲେ ଯାଇକିରି ଗଲାଟା ବଲସି ନା। ଆଉ ସେଥିର ଲାଗି ମୁଇଁ ଟିକେ ସୁସ୍ତା ହେଇଦେନି, ଆରୁ ସୁସ୍ତା ହେଇଦେନି ବୋଇଲେ ରନ୍ଧା ବଢ଼ା ବି ମୁଇଁ ନାଇଁ କରିଥି କହୁନ୍ ତ। ଆଉ ତାପରେ ମତେ କହିଲେ କି ଯିମା କେଁ ଚାଲ ଦେଖି କହିଲେ, ବୋଇଲେ ହେନ୍ତି ବି ଘରୁ କାହିଁ ନାଇଁ ଯିବା ନା, ତ ଚାଲ ବାହାରକେ ଟିକେ ପଲେଇ ଆସ୍ମା ବୋଇଲି ମୁଇଁ। ଆଉ ବାହାରକେ ଟିକେ ବୁଲି ବୁଲା ଯାଇକରି ଆସ୍ଲେ ଭଲ୍ ଲାଗ୍ସି ନା, ସବୁଦିନ ଘରେ ରହି ରହି ବୋର୍ ହେଇଯିବ। ଆଉ ହେନ୍ତି ବି ମୁଇଁ ତ କୌଣସି ମ୍ୟାରେଜ୍ ଫଙ୍କସନ୍ ମାନଙ୍କୁ ବି ଆଟେଣ୍ଡ ନାଇଁ କରବାର୍। ସେ ସେନ୍ତା ଜାଗା ମାନଙ୍କୁ ଗଲେ ବି ଟିକେ ଭଲ୍ ଲାଗତା, ବାକି କାହିଁ ତ ଯାଇ ନାଇଁ ପାର, କିଛି ନାଇଁ। ଛୁଆ ଧରିକରି ବି ମତେ ଯିବାର୍କେ କତରା ଲାଗ୍ସି, ବାକି ଯାତ୍ରା ପର୍ବଟା ହେବା ବୁଲି ବୁଲା କରି ପଲେଇ ଆସ୍ବ ନା। ଆଉ ଯେହେତୁ ଆମେ ଯାଉଥିଲୁ ଛଅ ଜଣ ସାତ ଜଣ, ସେଥିର ଲାଗି ମୁଇଁ ବାହାରିଲି, କାଏଁ କି ଛୁଆ ଧରବାର୍ ନୋ ଟେନସନ୍, ମାନେ ପ୍ରୋବ୍ଲେମ୍ ନାଇଁ ଛୁଆ ଧରବାର୍ କି, ସବେ ଧରି ଦେସନ୍ ନ ହେନ୍ତା। ତ ଇଟା ଆମେ ବାହାରି କରି ଯାଇଥିଲୁ, ଆଉ ଇଟା ପ୍ରୋସେସନ୍ ମାନେ ହେସି କହୁନ୍ ତ, ମାନେ ଏନ୍ତା ପ୍ରୋସେସନ୍ ମାନେ କରିକି ବହୁତ୍ ଗାଁ ଭିତରକେ ନେସନ୍, ଆମର୍ ସାର୍ କହେବାର୍ ଅନୁସାରେ କହୁନ୍ ତ, ବାକି ମୁଇଁ ତ ନାଇଁ ଜାନି ହେତେ। ତ ଇଟା ରାଧା କୃଷ୍ଣ ମାନେ ନାଇଁ କେଁ, ସେ ସବୁ ଦେଖିକରି ଜାଣିପାରୁଥିବେ ଆପଣମାନେ କେନ୍ କେନ୍ ମାନେ ଗୋପୀ ଗୋପାଲ ମାନେ, ଗୋପାଲ ମାନେ ରାଧା କୃଷ୍ଣ। ଆଉ ଏଇଟା କାଣା କାଣା କହେସନ୍ ଯେ ମୋର୍ ତ ଏବେ ମନେ ନାଇଁ ପଡ଼ବାର୍, ବାକି ଭଏସ୍ ଓଭର୍ ଦେଲା ବେଲେ କିଛି ମନେ ନାଇଁ ପଡ଼େ, ଭଏସ୍ ଓଭର୍ ଦେଇ ସାରିଲେ ନା ସବୁ ମନେ ପଡ଼୍ସି ମୋର୍। ତ ଏଇଟା ଯାଉଥିଲେ ଡ୍ୟାନ୍ସ କରି କରି, ମାନେ ପ୍ରୋସେସନ୍ କରି କରି କହୁନ୍ ତ, ଆଉ ସେଇ ଗାଡ଼ିରେ ଯେନ୍ ଦେଖା ଯାଉଛନ୍ ନା, ସେଥି ଅଛନ୍ ରାଧା କୃଷ୍ଣ। ତାଙ୍କର୍ ମୂର୍ତ୍ତିକେ ଏଇଟା ଗାଁ ସାରା ବୁଲେଇକି ମାନେ ଲାଷ୍ଟକେ ବୋଧେ ରାଧାକୃଷ୍ଣ ମନ୍ଦିର୍କେ ନେସନ୍ ନା କାଣା, ମୁଇଁ ତ କନଫର୍ମ ନାଇଁ ଜାନି, ହେତେ ଭଲସେ ନାଇଁ ଜାନବାର୍ ତାଲି। ତ ଏଇଟା ପ୍ରୋସେସନ୍ କରିତେ ଲାଗୁଥିଲେ ବେଲେ ସେମାନଙ୍କର୍ ସାଙ୍ଗେ ସାଙ୍ଗେ ଆମେ ବି ଦେଖି ଦେଖି ଆସୁଥିନୁ କହୁନ୍ ତ। ଆଉ ଏନ୍ତି ବି ନିନିକେ ଟିକେ ବି ଭଲ୍ ଲାଗ୍ବା ବୋଇଲୁ, ସେଥିର୍ ଲାଗି ହିଁ ଆମେ ଚାଲ ପଲେଇ ଆସ୍ମା ବୋଲିକି କହେଲୁ ଆଉ ପଲେଇ ଆସ୍ଲୁ ଇଆଡ଼େ। ଆଉ ଭଲ୍ ହେଇଥିଲା, ବାକି ବହୁତ ବଢ଼ିଆ ବି କରିଥିଲେ କହୁନ୍ ତ। ଆଉ ଏଇଟା ଦେଖ, କାଣା କହେସନ୍ ନା, ଅର୍କେଷ୍ଟ୍ରା ଟାଇପ୍ର, ମାନେ ହେନ୍ତା ଦୁଇଟା ଗାଡ଼ିରେ ଇଏ ଅର୍କେଷ୍ଟ୍ରା କରୁଥିଲେ। ଆଉ ଆଉ ଏଟା ଦୀପ ଭଳିଆ ଯେନ୍ ଦେଖା ଯାଉଛି ନାଇଁ କେଁ, ଏଟା ଦୀପ ହିଁ ନାଇଁ, ସେଟା ଲିଚୁ ବଲ୍ ଏନ୍ତା ସିଷ୍ଟମ୍ ହେଇଛେ। ଆଉ ସେଟାକେ ମୁଡ଼େ ବୋହିକିନା ନା ଏମାନେ ଡ୍ୟାନ୍ସ କରୁଥିଲେ, ମାନେ ବୋଧେ ଏମାନେ ଅଦର ଷ୍ଟେଟ୍ରୁ ଆସିଥିଲେ, ମତେ ଯାହା ଲାଗୁଥିଲା ଯେ। କହି ନାଇଁ ପାରେ ଏଟା ମାନେ କାଣା କହେସନ୍ ଯେ, ମାନେ କେଁ ଡ୍ୟାନ୍ସ କହେସନ୍ କି କାଣା କହେସନ୍, ଇତାର୍ କାଣା ଥିବା ନ, ମାନେ ହେନ୍ତା କିଛି ଗୁଟେ କହୁଥିବେ, ବାକି ମୁଇଁ ତ ନାଇଁ ଜାନି ଇ ବିଷୟରେ, ହେଥିର୍ ଲାଗି ମୁଇଁ ନାଇଁ କହବାର୍ ଆପଣମାନଙ୍କୁ। ତ ଏମାନେ ତ ଫାଷ୍ଟ ଶୋ ମାନେ ନର୍ମାଲ୍ ବୋହିକି ଚାଲତେଲ୍ ଯାଉଥିଲେ, ତ ମୁଇଁ କହେଲି, ଆରେ ବାବାରେ, ଏମାନେ ଚାଲତେଲ୍ ଯାଉଛନ୍, ଏମାନେ ପଇସା ନେବେ, ଓ ଏରା ଲାଇଟ୍ ଧରିକିନା, କହେନି ଯେ ସାର୍ ବି ନାଇଁ ଜାନି କହିଲେ ଅବଶ୍ୟ। ତାପରେ ଇମାନେ ପଛେ ଏଇଟା ତାପରେ ମାନେ ସେଟା ଟିକେ ବୋଧେ ରେଷ୍ଟ ନେଇଥିଲେ ବାଗି ଲାଗୁଛେ। ଆର୍ ଫେନ୍ ଚାଲତିଲ୍ ଯାଉଥିଲେ ନା ସମସ୍ତେ, ମାନେ ହେଇଯିବା ଫିର୍ ବି 2 କିଲୋମିଟର ଗୁଟେ ଚାଲତିଲ୍। ଗାଁ ବାହାରୁ ପୁରା ଗାଁ ଭିତର ତକ୍ ବେଲେ ଭାବି ଦେଖ, ମାନେ ବହୁତ ରାସ୍ତା। ବାକି ଏତେ ଯେ ନା ପ୍ରୋସେସନ୍ ହେଇ ହେଇ ଯାଉଥିଲେ, ଡାନ୍ସ ମାନେ ଏଇଟା ସବୁ ମାନେ ଥିଲା ଯେ ଜନା ନାଇଁ ପଡୁଥାଇ। ମାନେ ଆମେ ଯେତେବେଲେ ଆସ୍ଲୁ ନା, ବାବାରେ, ଚାଲତିଲ୍ ଆଇଲୁ ଯେ ମତେ ପୁରା ଲାଗଲା 2 କିଲୋମିଟର ହେଇଥିବା ବୋଲିକି। ଆର୍ ବହୁତ ଦିନ ବାଦ ମୁଇଁ ଚାଲିଥିଲି 2 କିଲୋମିଟର। ତ ଏଇଟା ମାନେ ଡାନ୍ସ ପଛେ ଏଖା କଲି କହୁନ୍ ତ, ବେଲେ ମୁଇଁ ଭାବିଲି, ଓହୋ, ଏଇଟା ଏନ୍ତା ସିଷ୍ଟମ୍ ଅଛି କହିଲି। ଆଉ ତାପରେ ଆମେ ଫିର୍ ଆଗକେ ବଢ଼ଲୁ କହୁନ୍ ତ, ମାନେ ଏଇଟା ହେନ୍ତେ ପ୍ରୋସେସନ୍ କରି କରି ଯାଉଥିଲେ। ଆଉ ଫାଇନାଲି ଏଇଟା ଆମର୍ ସାର୍ଙ୍କ ଷ୍ଟୁଡେଣ୍ଟ, ମାନେ ପାସ୍ ଆଉଟ୍ ଷ୍ଟୁଡେଣ୍ଟ କହୁନ୍ ତ ଏମାନେ। ତ ଭେଟ୍ଲୁ, ତାଙ୍କର୍ ଦିଦି ଆଉ ତାପନେ ଏଇଟା ଆସିଥିଲେ। ଆଉ ମାନେ ଏମାନଙ୍କୁ ତ ଜାଣିଥିବେ ଆପଣ, ଏମାନଙ୍କ ନାଁ ରଚନା, ସରି ସରି, ରଚନା ନୁହେଁ, ଦୀପ୍ତି ବୋଧେ। ଆଉ ଏଇଟା ଦେଖ, ରାଧାକୃଷ୍ଣ ମନ୍ଦିର ବିଜୟଗଡ଼, ମାନେ ଏଇଟା ଦୁଇଟା ଗାଁ ମିଶିକରି ଏକା କହେସନ୍ କହୁନ୍ ତ। ଆର୍ ଏଇ ଜାଗାଟା ମାନେ ବହୁତ ବଢ଼ିଆ ହେସି କହେସନ୍, ମାନେ ଦୋଳ ପୂର୍ଣ୍ଣିମା ଯାତ୍ରାଟା, ଯେହେତୁ ଦୁଇଟା ଗାଁ ଲୋକେ ମିଶିକରି। ଏ, ବୁଝିଲ ମା? ବାବାର ଚଷମା ପକାଲୁ, 200 ଟଙ୍କା କମାଲୁ। ଆଉ ସେଟା ତାପରେ ଆମେ ଦେଖଲୁ ଦେଖଲୁ ଆର୍ ଆଗକେ ପଲେଇ ଆଇଲୁ, କେନ୍ କି ଆମର୍ ହିରୋ ମାନେ ସବୁ ଆଗେ ଇମାନେ ଥିଲେ, ଆମେ ସାର୍, ମୁଇଁ ଆର୍ ନିନି କରି ପଛେ ଥିଲୁ। ତ ଏମାନେ ଛୁଆ ଧରିକି ଏଇଟା ପଲାଲେ ଭିତରକେ, ଆର୍ ଆମେ ଇଆଡ଼େ ଯେ ଦେଖତିଲ୍ ଯାଉଛୁଁ ସୁସ୍ତା ସୁସ୍ତା, ବାକି ସେମାନେ ନିନିକେ ଧରିକିରି ଭାଗା କାହିଁ। ତାପରେ ଆମେ ପଛେ ଗଲୁ ଆର୍ ତାପରେ ଫେନ୍ ଫୋନ୍ କଲୁ ବୋଇଲେ ସେମାନେ ଅଲଗା ଆଡ଼େ ସେ ନିନିକେ ଧରିକରି ଥିଲେ। ସେଥିର ଲାଗି ଇମାନଙ୍କର ସାଙ୍ଗେ ମୁଇଁ ଯାତ୍ରା ଦେଖି ଯାଏସିଁ, ସତ୍ କହବାର୍କେ ଗଲେ, କାଏଁଯେ କି ଛୁଆ ଧରବାର୍ ଟେନସନ୍ ନି, ଆରାମସେ ସେ ଧରେଇ ଦେଇଥିସନ୍। ଆଉ ମାନେ ବହୁତ ସାରା ସାମାନ ବି ଇଟା ମାନେ ବସିଥିଲା କହୁନ୍ ତ ଦେଖ, ବୋଇଲେ ଏଇଟା ଟିକେ ଦେଖୁଥିଲୁ ଆମେ ଅବଶ୍ୟ, ବାକି ଇନୁ ନାଇଁ କିଣିନ କିଛି କହୁନ୍ ତ। ଆଉ ଏଇଟା ଅପେରା ହେବା ରାତି, ମାନେ 2 ଦିନ ଯାତ୍ରାର ଏଇଟା ଥିଲା କହୁଥିଲେ, ମାନେ 2 ଦିନ ଅପେରା ହେବା କହୁଥିଲେ। ଆଉ ମୀନା ବଜାର ଟାଇପ୍ର ସାମାନ ମାନେ ବି ବହୁତ ସାରା ବସିଥିଲା କହୁନ୍ ତ। ଆଉ ଅପେରା ବୋଧେ ଆମର୍ ବରଗଡ଼ ସାଇଡ଼୍ରୁ ଆସିଥିଲା, ବରଗଡ଼ ସାଇଡ଼୍ ହିଲ୍ଲିପାଲି କାଣା ଗୁଟେ କହେସନ୍ ବୋଧେ, ମୁଇଁ ତ ନାଇଁ ଜାନି ଭଲସେ। ସେ ଗାଁର ଯାତ୍ରା କହୁଥିଲେ କେଁ ହେଲେ, ଆମର୍ ସାର୍ ତ ହେନ୍ତା ବୋଲୁଥିଲେ, ବରଗଡ଼ ସାଇଡ଼୍ର ହେ ଗାଁ ବୋଲିକରି କହୁଥିଲେ। ଓ ବୋଇଲେ ଆମର୍ ସାଇଡ଼୍ରେ ଏକା ହଉଛେ ନା ହିଲ୍ଲିପାଲି କହେସନ୍, ଶୁନିଛେଁ, ବାକି ମୁଇଁ ତ ନାଇଁ ଜାନବାର୍ ତାଲି ଭଲସେ। ଏଇଟା ସାମାନ ମାନେ ସବୁଆଡ଼େ ବସିଥିଲା କହୁନ୍ ତ, ମାନେ ଚାରିଆଡ଼େ ସାମାନ ମାନେ ବସିଥିଲା। ବାକି ଆମର୍ ଯେହେତୁ କିଣବାର୍ କିଛି ନି ଥାଇ ବେଲେ ସୁସ୍ ଟିକେ ଟିକେ ଦେଖିଦେନୁ। ଏଠାନେ ଛିଡ଼ା ହେବାର ମିନ୍ସ କାଣା କହେମି କେଁ, ଇନୁ ମାନେ ଆମେ କାହାକେ ଗୁଟେ ଭେଟିଥିନୁ ବୋଇଲେ ସେ ଆମର୍ ନିନିକେ ଧରଲେ, ଛୁଆ ଧରିଦେଲେ ବୋଇଲେ ବାଧ୍ୟ ତ ତାଙ୍କର୍ ସାଙ୍ଗେ କଥା ହେବ ନା ଟିକେ। ତାପରେ କଥା କୁଥି ହେଇସାରଲୁ, ମାନେ କଥା ହେଇସାରଲୁ ଆର୍ ଆମେ ଫିର୍ ଏଇଟା ଆଗକେ ବଢ଼ଲୁ। ମାନେ କାଣା କାଣା ସାମାନ ଅଛି, କିଣ କି ନାଇଁ କିଣ, ଗୁଟେ ଦେଖବାର୍ କେ ଭଲ୍ ଲାଗ୍ସି ନା, ବୋଇଲେ ଚାଲ ଟିକେ ଦେଖିଦେମା, ଗୁଟେ ରାଉଣ୍ଡ କିନିଦେମା କହେଲି। ଆଉ ନା ମୁଇଁ ଇ ଜାଗାନେ ଆକ୍ଚୁଆଲି ପ୍ଲେଟ୍ ଆନଲି, ଆର୍ କେନ୍ଥିର ଲାଗି ଆନଲି କହୁଛେଁ। ମୁଇଁ ନାଇଁ ଥିଲା ବେଲେ ନା, ଯେତେବେଲେ ଘରେ ଥିଲୁ, ଆମର୍ ସାର୍ ତ ହେନ୍ତି ଦୁଇ ତିନିଟା ପ୍ଲେଟ୍ ଭାଙ୍ଗି ଦେଇଥିଲେ ନ, ସେଥିର ଲାଗି ପ୍ଲେଟ୍ ନାଇଁ ଥାଇ ବୋଇଲେ ପ୍ଲେଟ୍ କେତେଟା ଆନବାର୍ ଥିଲା ବୋଇଲେ ସେଟା ଏକା ଆନଲୁ। ଇନୁ ତ ନାଇଁ କିନି, ଆମେ ଆର ସାଇଡ଼୍ ଆଡ଼େ ଏକା କିନଲୁ, ମାନେ ଯେତେବେଲେ ବାହାରକେ ବାହାରଲୁ ସେ ଜାଗାନୁ ଏକା କିନଲୁ। ଆଉ ଇନୁ ଆମର୍ ପୁଚକୁଡ଼ୁ ମାମାର ଲାଗି ବଲ୍ଟେ କିଣିଦଉଁ କହେଲୁ। ତାର୍ ଖେଲଣା ତ ଯାହାକି ଯେତେ ଅଛେ, ସେ ଖେଲି ନାଇଁ ପାରବାର୍ କହେଲେ ଚଲେ। ତ କିଛି ଗୁଟେ ତ ନେଇକରି ଯିମା ହେଲେ କହେଲୁ। ଆଉ ଏଇଟା ଗୁଟେ ଧରିଦେଲୁ, ସେ ଖେଲୁ କି ନାଇଁ ଖେଲୁ, ନାଇଁ ବି ଖେଲି, ବାକି ଧରିଥଉଁ ଗୁଟେ କହେଲୁ। ଆରୁ ଯେତେ ଧନୁଯାତ୍ରାନୁ ଯେତେ ଖେଲଣା ତାର୍ ଅନା ହେଇଛେ ଯେ ନାଇଁ କହ, ଯେନ୍କି ଗଲେ ଗୁଟେ ଗୁଟେ ଧରିକିନା ପଲେଇ ଆଏସନ୍ ସଭେ। ଫେନ୍ ଗୁଟେ ଗୁଟେ ଆମର୍ ଇନୁ ବି ଆନି ଦେସନ୍ କହୁନ୍ ତ ନିଉଟନ୍, ଯେନ୍କି ଗଲେ ସେ ଆନିଦେବେ ନିନିର ଲାଗି କିଛି ନା କିଛି ଗୁଟେ। ବୋଇଲେ ହେନ୍ତି ଖେଲଣା ମାନେ ବହୁତ୍ ରହିଯାଇଛେ, ତ ସେତାର୍ ଲାଗି ବଲ୍ଟେ ଇଟା ଧରଲୁ ଆର୍ ଫିର୍ ଆଗକେ ବଢ଼ଲୁ। କାଣା କାଣା ସବୁ ଅଛି ଦେଖମା ଯାଉଁ ବୋଇଲୁ। ବାକି ବର୍ତନ ମାନେ ବହୁତ୍ ଥିଲା କହୁନ୍ ତ, ମାନେ 100 ଟଙ୍କାରେ ଯେନ୍ ନାଇଁ ମିଲସି କେଁ, ସେଇ ଟାଇପ୍ର ବର୍ତନ। ଫିର୍ ବୁଲାବୁଲି କରିକି ପଲେଇ ଆସ୍ଲୁ ଆମେ। ଯାତ୍ରା ଦେଖିକରି ପଲେଇ ଆସ୍ଲୁ। ଆର୍ ଆମର ଯେନ୍ ଷ୍ଟୁଡେଣ୍ଟ ଜଣେକେ ଭେଟିଥିଲୁ, ମାନେ ସାର୍ଙ୍କର ଷ୍ଟୁଡେଣ୍ଟ ଜଣେକେ ଭେଟିଥିଲୁ ନା, ସେମାନଙ୍କର ଘରକେ ଟିକେ ବୁଲି ଗଲୁ। ସେ ବହୁତ ଫୋର୍ସ କଲେ, ବହୁତ ରିକ୍ୱେଷ୍ଟ କରିଥିଲେ ବହୁତ ଥର ବି ଆସବ ବୋଲିକରି, ବାକି ଆମେ ଯାଇ ନାଇଁ ପାରୁଥାଇ। ସାର୍କୁ କହିଥିଲେ କହୁନ୍ ତ, ମତେ ତ ନାଇଁ। ଆମର ସାର୍ ରିସେଣ୍ଟଲି ବିହାଘରଟେ ଯାଇଥିଲେ, ତାଙ୍କର ଦିଦିର ବିହାଘର। ଆଉ ବେଲେ ଆମେ ପଲେଇ ଆସ୍ଲୁ ନା, ଆର୍ ମୁଇଁ ଆସିକରି ରାନ୍ଧବାର୍ ବି ଷ୍ଟାର୍ଟ କରିଦେଲିନ। ସେ ନା ଆମକୁ ଖାଇକରି ଯିବ କହିଲେ, ଖାଇକରି ହେଲା, ବାକି କେତେ ରୋଷେଇ କରିବେ ମ୍ୟାଡ଼ାମ୍ ଗଲେ, ଆଉ ଛୁଆ ଫେନ୍ ଅଛେ ଆପଣ, ଆଉ କେତେବେଲେ ରୋଷେଇ କରିବେ ବୋଇଲେ ଖାଇକି ପଲଉନ୍ କହିଲେ ଯେ, ବାକି ଆମେ ନାଇଁ କହିନୁ କହୁନ୍ ତ। ବାକି ସେ ବହୁତ ଫୋର୍ସ କରୁଥିଲେ ଖାଇକି ଯିବେ ବୋଲିକରି, ବାକି ଆମେ ନାଇଁ କହିନୁ, ପଲେଇ ଆସ୍ଲୁ। ଆରୁ ଆସିକରି ମୋର୍ ରନ୍ଧାବଢ଼ା ମୁଇଁ ଷ୍ଟାର୍ଟ କରିଦେଇଛେଁ, ମାନେ ପ୍ରେସରରେ ଭାତ୍ ବସେଇ ଦେଇଛେଁ, କାଏଁଯେ କି ଯାତ୍ରା ପର୍ବ ଦେଖିଗଲେ କିଛି ତ ଖାଇ ହେଇଯାଏସି, ଆପଣମାନେ ଜାଣିଥିବେ। ବୋଇଲେ ମୁଇଁ ଖାଇ ଦେଇଥିଲି ଏଗ୍ ରୋଲ୍ ଗୁଟେ, ଆଉ ଭାତ୍ ବସେଇ ଦେଇଛେଁ ଥିଲା, ମାନେ ସିଟି ମରେଇ ଦେଇଛେଁ, ଆରୁ ଖଟା ବସେଇ ଦେଇଛେଁ, ଦେରା ଲେଟ୍ ହେବା ବୋଲିକରି ଖଟା ବସେଇ ଦେଇଛେଁ। ଆଉ ଅଣ୍ଡା, ସକାଲୁ ଅଣ୍ଡା ତରକାରୀ କରିଥିଲୁ, ଆରୁ ମାନେ ଯେହେତୁ ସଣ୍ଡେ ଥିଲା ନା, ସକାଲୁ ଅଣ୍ଡା ତରକାରୀ ମୁଇଁ କରିଦେଇଥିଲି। ଆର୍ ଇହାଦେ ଅଣ୍ଡା ଅଛେ, ଯାଉଛେ ଅଣ୍ଡା ଭୁଜିଆ ବନେଇଦେମି ଆର୍ ଖଟା କରି, କାଏଁଯେକି ଟାଇମ୍ ହେଇଗଲାନ, ରାତିର 10 ବାଜିଗଲାନ, କେତେ ତକ୍ ରାନ୍ଧି ଲେଟ୍ ହେଇଯିବା ନା ମତେ, ସେଥିର୍ ଲାଗି ଯାଉଁ ଫିର୍ ରାନ୍ଧି କରି ଖାଇ ଖୁଆ କରି ଶୋଇବାଟା ନା। କାଲି ଫେର୍ ସୋମବାର, ସୋମବାର ଯେହେତୁ ମାନେ କଲେଜ ଯିବି, ସକାଲୁ ଦିନୁ ତ ବହୁତ କାମ। ସେଥିର୍ ଲାଗି ରନ୍ଧା ରୁନ୍ଧି ଟିକେ ଉସରେଇ ଦେମି ଗ୍ୟାସ୍ରେ। ଅଲମୋଷ୍ଟ ସରିଗଲାନ, ଭାତ ହେଇଗଲେ ହେଲା, ବାକି ଅଣ୍ଡା ଭୁଜିଆଟା କରିଦେମି ଗ୍ୟାସ୍। ଖଟା ତ ରେଡ଼ି ହେଇଗଲାନ। ଆଉ ଯେହେତୁ କମ୍ କମ୍ ଭାତ ଖାଏମୁ ନା, ସେଥିର୍ ଲାଗି ମୁଇଁ ପ୍ରେସର୍ ଦେଇ ଦେଇଛେଁ, ନାଇଁ ହେଲେ ଗଞ୍ଜରେ ରାନ୍ଧବାର୍କେ ପଡ଼ିଥିତା ମତେ। ତ ଠିକ୍ ଅଛି, ଯାଏସି ଫେର୍ ରନ୍ଧା ବଢ଼ା ମୁଇଁ କରମି। ମୋର୍ ପୁଚକୁଡ଼ୁ ଆର୍ ତାର୍ ବାପା ଅଛନ୍ ତଲେ, କାଏଁଯେକି ଆମେ ଆସ୍ଲା ବେଲେ ନା ତଲେ ମ୍ୟାଡ଼ାମ୍ ମାନେ ଥିଲେ ବେଲେ ସେ ଏଞ୍ଜେଲ୍ ନିକେ ପଲେଇ ଗଲା, ଆସ୍ବାର୍କେ ମନ୍ ନାଇଁ କଲା ବେଲେ ତାକେ ଛାଡ଼ିକରି ମୁଇଁ ପଲେଇଥିଲି। ତାର୍ ବାପା ଆସ୍ବେ ନାଇଁ ବଏଲେ ଆଉ ତ ସେ ଅଛେ ସେନୁ, ତ ସେତେବେଲେ ରନ୍ଧା ସାରି ଦେସି ମୁଇଁ।